ଇ ଭିଡିଓରେ ଆମେ ଦେଖମା ମୋର୍ ପୁଅ ବିରାଜ ନାଗ ତାର୍ ଲାଇଫରେ ଏତେ ବଡ଼ ରୋଗ ସାଙ୍ଗେ କେନ୍ତା କରି ଫାଇଟ୍ କରିକିନା ସର୍ଭାଇଭ୍ କରିଛେ। ଚାଲୁନ୍ ଦେଖମା ଇ ଭିଡିଓରେ। ଗୁଟେ ଦିନର୍ ଷ୍ଟ୍ରଗଲ୍, ଚ୍ୟାଲେଞ୍ଜକେ ହିଁ ମୁଇଁ ଇ ଭିଡିଓରେ ସେୟାର କରବାର୍ ଲାଗି ଯାଉଛେଁ। ଲାଷ୍ଟ ତକ୍ ଆପଣମାନେ ନିହାତି ଦେଖବେ। ମୋର୍ ପୁଅ ବିରାଜ ନାଗକେ 2 ବର୍ଷ 3 ମାସ ଚାଲିଛେ। ଏତେ କମ୍ ବୟସରେ ଏତେ ବଡ଼ ଡେଞ୍ଜର ରୋଗ ସାଙ୍ଗେ କେନ୍ତା କରି ସେ ଫାଇଟ୍ କରିକିନା ସର୍ଭାଇଭ୍ କରୁଛେ। ଇ ପ୍ରୋବ୍ଲେମକେ ଆମେ ନେଇକରି ଯାଇଥିଲୁ ମା ମାଣିକେଶ୍ୱରୀ ମେଡିକାଲ ଭବାନୀପାଟଣାକେ। ସେନ ଦେଖେଇଲୁ ଡକ୍ଟରକେ। ଡକ୍ଟର କହେଲେ କି ଅପରେସନ୍ ତ ହେଇଯିବା, କିନ୍ତୁ ଫୁଲ୍ ରିସ୍କଟା ଆପଣମାନଙ୍କର ହିଁ ରହେବା। ବିଶ୍ୱାସ ନେଇକରି ଆମେ ଯାଇଥିଲୁ କି ଗୁଟେ ରୋଗ ତ ଆଟଲିଷ୍ଟ ଭଲ୍ ହେଇଯିବା ଭାବିକରି। ଡକ୍ଟର ଠିକ୍ ସେ ଚେକ୍ ବି ନାଇଁ କରି ଆଉ ଡାଇରେକ୍ଟ ସଡନ୍ କହିଦେଲେ କି ସବୁ ରିସ୍କ ଆପଣମାନଙ୍କର ହିଁ ରହେବା, ଆଉ ଆମେ ଅପରେସନଟା କିନ୍ତୁ କରିଦେମୁ। ତମର୍ ପରିବାର ସମ୍ପର୍କୀୟ ସାଙ୍ଗେ କଥା ହୁଅ, ଆମେ ଅପରେସନଟା ଷ୍ଟାର୍ଟ କରମୁ, ଅଲ୍ଟ୍ରାସାଉଣ୍ଡ ଆଉ ବ୍ଲଡ଼ ଟେଷ୍ଟଟା ସାରିଦିଅ ବୋଲିକରି କହେଲେ। ଗୁଟେ ମା ବାପାର୍ ଲାଗି ଇନୁ ବଡ଼୍ ଡର୍ ଆର୍ କାଣା ହେଇପାରେ? ଆମେ କିଛି ଭାବି ବି ନାଇଁ ପାରୁଥାଇ। ପରିବାର ସାଙ୍ଗେ ବି କଥା ହେଇ ଦେଖଲୁଁ, ମନ୍ ବହୁତ ଉଦାସ ହେଇଯାଇଥିଲା, ଲେକିନ୍ ମନ୍ ନାଇଁ ମାନୁଥାଇ କି ଏତେ ରିସ୍କ ନେଇକରି ଅପରେସନଟା କରବାର୍ ଲାଗି। ପରେ ଆମର୍ ସମ୍ପର୍କୀୟ ଜଣେ କହେଲେ କି ଆଉ ଜଣେ ସ୍ପେଶାଲିଷ୍ଟ ଅଛନ୍ ଚନ୍ଦନ ମେଡିକାଲରେ, ସେମାନେ ବହୁତ ବଢ଼ିଆ ହିସାବେ ଦେଖସନ୍ ଆଉ ଅପରେସନ୍ ବି ଭଲ୍ ସକ୍ସେସ୍ ହେସି ତାଙ୍କର୍ ନେ ବୋଲିକରି କହେଲେ। ପରେ ଆମେ ଗଲୁ ଚନ୍ଦନ ମେଡିକାଲକେ ଆଉ ସେନେ ଡକ୍ଟର ବସିଥିଲେ, ତାଙ୍କେ ଆମେ ଦେଖେଇଲୁ। ଡକ୍ଟର ଦେଖଲେ, ପୁରୁଣା ରିପୋର୍ଟ ମାନେ ବି ଦେଖଲେ ଆଉ ଠିକ୍ ଅଛେ, ଆମର୍ super in charge operation head ଆସନ୍, ତାଙ୍କେ ବୁଝିଦେମା ଆଉ ସେମାନେ ଆଉ ଥରେ ଦେଖିଦେବେ, ତାପରେ ଅପରେସନଟା କଣ୍ଟିନ୍ୟୁ କରାହେବା ବୋଲିକରି କହେଲେ। ସେ ଡକ୍ଟର ବି ବହୁତ ଲେଟ୍ କରିକିନା ଆସଲେ। ଆମେ ଭୁକେ ଶୋଷେ ଜଗିଥିଲୁ ଆଉ କେତେବେଲେ ଡକ୍ଟର ଆସବେ, ଭଲ୍ ଟ୍ରିଟମେଣ୍ଟ ପାଇକରି ଆମର୍ ବାବୁ ଭଲ୍ ହେଇଯିବା ବୋଲିକରି ଆଶା କରି ବସିଥିଲୁ। ଗୁଟେ ବିଶ୍ୱାସ ଥିଲା କି ଆମର୍ ବାବୁ ଠିକ୍ ହେଇଯିବା ବୋଲିକରି। ଡକ୍ଟର ଆସଲେ ଆଉ ଦେଖିକିନା କହେଲେ, ଇନ ଅପରେସନ୍ କରବାରଟା ସେଫ୍ ନାଇସେ, ଏମର୍ଜେନ୍ସିରେ ICU ନେଇନା, ତ ଇନ କରବାରଟା ବହୁତ ରିସ୍କ ହେଇଯିବା ବୋଲିକିନା କହେଲେ। ସେମାନେ ସଜେଷ୍ଟ କଲେ କି ଶିଶୁ ଭବନ କଟକ ନେଇକରି ଯାଅ ବୋଲିକିନା। ଇ କଥା ଶୁନିକିନା ମନ୍ ଆର୍ ବି ଡର୍ ଲାଗି ଯାଉଥିଲା। ଇ ମେଡିକାଲରୁ ବି ମାୟୁସ୍ ହେଇକିନା ଆମେ ବାହାରଲୁ ହୋଟେଲକେ ଖାଇବାର୍ ଲାଗି। ହୋଟେଲନେ ଅର୍ଡ଼ର ଦେଲୁ ସାଦା ଭାତ, ଭେଜରେ ଦେଇଥିଲେ ଡାଲି, ଚିପ୍ସ, ତରକାରୀ, ଚଣା ମସଲା ଆଉ ଛତୁ ଆମେ ନିଜେ ମଗେଇଥିଲୁ। ଖୁବ୍ ଭୁକ୍ ଲାଗୁଥିଲା ଯେ ଆଉ ଥରେ ଲେଖା ମାଗିକରି ଖାଇଲୁ। ଖାଇ ସାରଲା ପରେ ଭାବଲୁ, ଅପରେସନ୍ ତ ନାଇଁ ହେଇପାରଲା, କିନ୍ତୁ ଆଧାର ତ କରିଦେମା ବାବୁରଟା ଭାବିଲୁ। ଆଧାର କେନ୍ଦ୍ରକେ ଗଲୁ ଯେ ସେନ ବି ଲିଙ୍କ ଫେଲ୍ ଥିଲା। ଆଉ ଇ କେତେ ଦିନର୍ ଲାଗି ଆମର୍ ହେଡ୍ ପୋଷ୍ଟ ଅଫିସର କାମ୍ ମାନେ ବି ସବୁ ବନ୍ଦ ଅଛେ। ଆମେ ଜଗିଥିଲୁ ଲିଙ୍କ କେତେବେଲେ ଆସ୍ବା ବୋଲିକିନା। ପରେ ଆଉ ଥରେ ସେ ଆଜ୍ଞା ରିସେଟ୍ ମାନେ କଲେ, ତାପରେ ଯାଇକିନା ଲିଙ୍କ ଆସିଥିଲା। ଆଧାର ଲାଗି ବାବୁର ଫଟୋ ଉଠେଇମୁ ନା ଭାବୁଥିଲୁ, ଆଉ ବାବୁ ଶୋଇ ପଡ଼ିଥିଲା ଯେ ତାକେ ତିନ୍ ଚାର୍ ଥର ପାଣିରେ ମୁହଁ ଧୁଇଦେଲୁ, ଫିର୍ ବି ନାଇଁ ଉଠୁଥାଇ। ପରେ ତାକେ ଟିକେ ନଚାନଚି କଲା ଟାଇପ୍‌ର କଲାକେ ସେ ଉଠି ପଡ଼ଲା, ଆଖି ଖୋଲଲା। ତାର୍ ପରେ ଆଧାର ବାଲା ଆଜ୍ଞା ତାଙ୍କର୍ ୱେବ୍ କ୍ୟାମେରାରେ ବାବୁର ଫଟୋ ନେଇଥିଲେ ଆଉ ଡକୁମେଣ୍ଟରେ ବାବୁର ବର୍ଥ ସାର୍ଟିଫିକେଟ୍ ଆଉ ମୋର୍ ଆଧାର କାର୍ଡ଼ ନେଇଥିଲେ ଆଉ ମୋର୍ ଥମ୍ବ ଫିଙ୍ଗର ପ୍ରିଣ୍ଟଟା ନେଇଥିଲେ। ବାବୁର ଆଧାର ଏନରୋଲମେଣ୍ଟ କମ୍ପ୍ଲିଟ୍ ହେଇଗଲା। ଯା ହଉ, ଗୁଟେ କାମ୍ ତ ଆଟଲିଷ୍ଟ ହେଇପାରଲା। ହେତ୍କି ହେଲେ ଟିକେ ମୁହଁରେ ଖୁସି ଦେଖବାର୍‌କେ ମିଲିଥିଲା। ଲାଇଫ୍‌ର ବହୁତ ଜାଗାରେ ଏନ୍ତା ପ୍ରୋବ୍ଲେମ୍, ଷ୍ଟ୍ରଗଲ୍ ପିଛା ନାଇଁ ଛାଡୁଛେ, ଫିର୍ ବି ଆମେ ନାଇଁ ଅଟକିକିନା ଆଗକେ ବଢ଼ି ଚାଲିଛୁଁ। ବାବୁର ଟ୍ରିଟମେଣ୍ଟ ନାଇଁ ହେଇଥିବାରୁ ମନ୍ ତ ଭାଙ୍ଗି ପଡ଼ିଥିଲା, କିନ୍ତୁ ବିରାଜ ବାବୁ ଆଉ ତାର୍ ମା'ର୍ ମୁହଁରେ ହସ ଟିକେ ଫୁଟେଇବାର୍ ଥିଲା। ସେଥିର୍ ଲାଗି ଆମେ ଗଲାବେଲେ ସ୍ମାର୍ଟ ପାର୍କ ଭିତରକେ ଟିକେ ଗଲୁଁ। ଆମର୍ ଲାଗି ନୂଆ ପାର୍କ ଥିଲା, ଫାର୍ଷ୍ଟ ଟାଇମ୍, ଫାର୍ଷ୍ଟ ଏକ୍ସପିରିଏନ୍ସ ଥିଲା। ବୁଲାବୁଲି କଲୁଁ, ନୂଆ ନୂଆ ଜିନିଷ୍ ଦେଖବାର୍ ଲାଗି ମିଲବା ଭାବିକିନା ଯାଇଥିଲୁଁ। ବହୁତ ବଢ଼ିଆ ଲାଗଲା ଏକ୍ସପିରିଏନ୍ସଟା। ଛନେକର୍ ଲାଗି ବି ହଉ, କିନ୍ତୁ ସମସ୍ତଙ୍କର୍ ମୁହଁରେ ଖୁସି ଦେଖବାର୍‌କେ ମିଲିଥିଲା। ଆପଣମାନକେ ଇଟା କହେବାର୍ ଲାଗି ଚାହୁଁଛେ ଆଜି ମୁଇଁ, ମୋର୍ ଏନ୍ତା ହଜାର ହଜାର ମା ବାପା ଥିବେ ଇ ଦୁନିଆରେ, ଯିଏ କି ନିଜର୍ ପରିବାରର ଫ୍ୟାମିଲି ମେମ୍ବରର ହେଲ୍ଥ ଇସ୍ୟୁ ଲାଗି କଠିନ ସଂଘର୍ଷ କରିଥିସନ୍। ତ ଯଦି ଆପଣମାନେ ବି ଏନ୍ତା ପ୍ରୋବ୍ଲେମ୍, ଚ୍ୟାଲେଞ୍ଜେସ୍ ମାନକେ ଫେସ୍ କରୁଥିବେ ଆଉ କରିଛନ୍ ବୋଇଲେ ନିହାତି ମୋର୍ ପରିବାରର ଦୁଃଖକେ ମେହସୁସ୍ କରିପାରୁଥିବେ। ଆକ୍ଚୁଆଲି ମୋର୍ ପୁଅ ମେଙ୍କିସ୍ ଡିଜିଜ୍ ସାଙ୍ଗେ ଫାଇଟ୍ କରୁଛେ। ତାର୍ ସାଙ୍ଗେ ବହୁତ ଗୁଡ଼ା ଚ୍ୟାଲେଞ୍ଜେସ୍ ସବୁବେଲେ ତାର୍ ଲାଗି ବାଧା ସୃଷ୍ଟି କରି ଚାଲିଛନ୍। ରାତି ଦିନ ବହୁତ କଷ୍ଟରେ ଆମେ ଆମର୍ ଦିନ କାଟୁଛୁ, ରାତି କାଟୁଛୁ। ଆମର୍ ଟୋଟାଲ୍ ପରିବାର ତାର୍ ପ୍ରୋବ୍ଲେମ୍କେ ଫେସ୍ କରିକିନା ଚାଲି ଆସିଛୁଁ, ଲଢ଼ୁଛୁଁ ଆର୍ ଆଶା ଅଛେ କି ଦିନେ ନା ଦିନେ ନିହାତି ଜିତମୁ ବି। ମୋର୍ ପୁଅ ବିରାଜ ନାଗର ଲାଗି ନିହାତି ପ୍ରାର୍ଥନାଟେ କରବେ, ସେ ଭବିଷ୍ୟତରେ ଭଲ୍ ହେଇଯାଉ ବୋଲିକରି। ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରବେ, ସପୋର୍ଟ କରବେ ପ୍ରତି ପରିବାରକେ, ଯେ କି ଏନ୍ତା ପ୍ରୋବ୍ଲେମ୍ ମାନକେ ସାଇଲେଣ୍ଟଲି ସଲ୍ଭ କରବାର୍ ଲାଗି ଚେଷ୍ଟା କରୁଛେ ଆଉ ମାୟୁସ ହେଇ ପଡ଼ୁଥିବା। ମୁଇଁ ବି ଗୋଟେ ପ୍ୟାରେଣ୍ଟସ୍ ଏ, ମୋର୍ ଏତେ ଅଭିଜ୍ଞତା ନାଇନା ଚାଇଲ୍ଡ କେୟାର ଉପରେ। ଯିଏ ଯଦି ଭଲ୍ ଗାଇଡ଼ କରିପାରବେ ବେଲେ ମତେ ଆଉ ମୋର୍ ପରିବାରକେ ଆପଣମାନଙ୍କର ସାନ ଭାଇ ହିସାବେ ଗାଇଡ଼ କରବେ, ଦୁଇ ପଦ କମେଣ୍ଟରେ ଲେଖବେ। ଯଦି ଆପଣମାନେ କିଛି ସଜେଷ୍ଟ କରିପାରବେ ବେଲେ ହୁଏତ ଆପଣମାନଙ୍କର ଭ୍ୟାଲୁଏବୁଲ୍ କମେଣ୍ଟ ଦ୍ୱାରା ମୋର୍ ପରିବାରର ଚେହେରାରେ ଖୁସି ଟିକେ ଦେଖବାର୍କେ ମିଲବା। ଏବର୍ ଡେଟ୍ରେ ସୋସିଆଲ ମିଡ଼ିଆର ପାୱାର ବହୁତ ଅଛେ ବୋଲିକରି ଅଲ୍ ଇଣ୍ଡିଆ, ଅଲ୍ ୱାର୍ଲଡ ଜାନୁଛନ୍। ତ ମୁଇଁ ଇ ଭିଡ଼ିଓରେ ଜାଣବାର୍ ଲାଗି ଚାହୁଁଛେ ଆଉ ଆଶା ରଖିଛେଁ କି ହୁଏତ ମୋର୍ ପ୍ରୋବ୍ଲେମ୍ରେ ବି କିଛି ନା କିଛି ଗୋଟେ ସଲ୍ଭ ମୋର୍ ଭିଉଅର୍ ମାନଙ୍କର ଭିତରୁ ଆସିପାରେ। ଇ ଭିଡ଼ିଓଟା ଲାଇକ୍, ସେୟାର, ଫଲୋ ଲାଗି ନାଇଁ ବନେଲାର୍ ମୁଇଁ। ଇଟା ମୋର୍ ପରିବାରର ଷ୍ଟୋରି, ସିଚୁଏସନ୍ର ଷ୍ଟୋରିରେ କେନ୍ତା କରି ପୂର୍ଣ୍ଣଚ୍ଛେଦ ପଡ଼ବା ଆଉ ମୋର୍ ପରିବାରକେ ମୁଇଁ କେନ୍ତା କରି ଖୁସିରେ ରଖିପାରବି, ସେଥିର୍ ଲାଗି ମୁଇଁ ସୋସିଆଲ ମିଡ଼ିଆରେ ଜଣେଇ ଦେବାର୍ ଲାଗି ଚାହିଁଲି। ଜୟ କଳାହାଣ୍ଡି, ଜୟ ମା ମାଣିକେଶ୍ୱରୀ।